ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସଭେ ବହୁତ ବହୁତ ଭଲରେ ଥିବେ। ତ ଇଟା ମଙ୍ଗଳବାର ଦିନର୍ ସକାଲର୍ ଭିଡିଓ ଏ। ତ ଇଟା 8 ବଜେ ଆଡ଼େ ଇଟା ମାନେ ଫୁଲକୋବି ଆଉ ଆଲୁ, ଇଟା ଗାଜର ଦେଇ ଦେଇଛେଁ, ଝୁନଗା, ଇଟା ସବୁକେ ମାନେ ମିକ୍ସ ଭଜା ଗୁଟେ ଇଟା ଭାଜି ଦଉଛେଁ। ଦାଏଲ୍ ହେଲାନ ଆଉ ମାନେ ଛତି ତୁନ୍ ରାତିରର୍ ଥିଲା, ବେଶୀ ରାନ୍ଧିଥିଲି ତ ଥିଲା ଏଟା। ଆଉ ମାନେ ଏଟା ଟମାଟର ଚଟନି, ଦାଏଲ୍ ଆଉ କରି ଏନ୍ତା ମାନେ ଏଟା ଭାତ୍ ବି ହେଲାନ। ସବୁ ଏଟା ରାନ୍ଧି ରନ୍ଧା ଦେଉଛେଁ ଏତ୍କି ସକାଲୁ, ମାନେ ଜଲ୍ଦି ନୁ ରାନ୍ଧି ଦଉଛେଁ କି ଇଟା ନାନୀ ଘରେ ଆମର୍ ଏଟା ଖାଇକରି ଯିବେ, ନାନୀ ଆଉ ଭାଞ୍ଜି କରି। ତ ସେମାନେ ଯିବେ 11, 11:30 ବଜେ ଆଡ଼େ। ତ ହେଥିର୍ଲାଗି ନାସ୍ତା ନସ୍ତି ଆଉ ନାଇଁ ଖାଉନ କହେଲେ, ଆଉ ଡାଇରେକ୍ଟ ଏଟା ଭାତ୍ ଟିକେ ଟିକେ ଖାଇକରି ଯିବେ। ତ ଏଟା ଦେଖୁନ୍, ଏଟା ଭଜାଟା ମୋର୍ ହେଇ ଆସ୍ଲାନ। ଆଉ ଇନୁ ପିଆଜ୍ ଗୁଟେ ଦେଇକରି ଏଟା ସୁର୍ଷୋ ଜିରା ଫୁଟନ୍ ଦେଇ ଦେଇଛେଁ, ଶୁଖା ମିର୍ଚା ଆଉ ଏଟା ଭଜାକେ ଭାଜିଦେଲି। ଆଉ ଏନ୍ତା ମସଲା ମସଲି ଏଥି କିଛି ନାଇଁ ଦେଇନ, ପୁରା ପ୍ଲେନ୍ ଭାଜିଥିଲି। ତ ସେମାନେ ଖାଇ ଖୁଆ ସାଇଲେ, ଖାଇବାର ବି ଭିଡିଓ ନାଇଁ ବନେଇନ। ତ ଇଟା ବାହାରୁଛୁଁ ନାନୀ ଆଉ ମୁଇଁ। ତ ଆଗାଡ଼େ ପୁରା ବେଗ୍ ମାନେ ବଡ଼୍ ବଡ଼୍ ଇଟା ଯୁଡ଼େ ଥୁଇ ଦେଇଥିଲି। ଆଉ ଇଟା ନାନୀକେ ପହେଲା ଥରେ ଛାଡ଼ି ଆସି କହେଲି, ଲାଡୁ ଫେର୍ ମୋର୍ ଥିଲା ଭାଞ୍ଜି, ତ ସବକୁ ଘାଏଥି ନେଇ ନାଇଁ ହେଇଥିତା ଆଉ ରାସ୍ତା ପୁରା ଠିକ୍ ନାଇଁନ। ତ ସେଥିଲାଗି ଇଟା ନାନୀ ଆଉ ମୁଇଁ ପହେଲା ଯାଉଛୁଁ। ତ ଇଟା ଭାଞ୍ଜି ମୋବାଇଲ୍କେ ଧରିଥିଲେ ଆଉ ଭିଡିଓ ବନଉଥିଲେ। ତ ପହେଲା ନାନୀକେ ଲକ୍ଷ୍ମୀ ଡୁଙ୍ଗରିନୁ ଯେନୁ ବସନ୍ ହେନୁ ଛାଡ଼ିକରି ଇଟା ଆଉ ଥରେ ଆମେ ନେଇ ଭାଞ୍ଜିକେ। ତ ଇନୁ ଦେଖୁନ୍, ଇଟା ଆଉ ଥରେ ରିଟର୍ନ ଆଇଲି। ତ ଇଟା ଭାଞ୍ଜି ଧରିଛନ୍ ମୋବାଇଲ୍କେ ଆଉ ଇଟା ଯାଉଛୁଁ ଆମେ ମାନେ ଏନ୍କେ ତାକୁ ବସ୍ ବସେଇକରି ଫେର୍ ଘରକେ ଆସ୍ମି। ତ ଇନୁ ଦେଖୁନ୍, ଇଟା ଆମର୍ ଘରର ମାନେ ଇଆଡ଼ର୍ ରାସ୍ତା ଏ। ତ ଲକ୍ଷ୍ମୀ ଡୁଙ୍ଗରିନୁ ଇ ବାଟେ ହେଇକରି ଆମର୍ ଘର୍ ମାନେ ଆଏସି। ତ ଇ ଜାଗାକେ ଇଟା ବଡ଼ ଖଡ଼ିଆପରା କହେସନ୍। ତ ଇନୁ ବି ଏନ୍ତା ଘର୍ ଦୁଆର୍ ମାନେ ବନିଛେ ଆଉ ଇନର୍ ରାସ୍ତାଟା ଟିକେ ମାନେ ଏକଦମ୍ ଛୋଟ୍ ଅଛେ, ଚଉଡ଼ା କମ୍ ଅଛେ ଆଉ ହମ୍ପସ୍ ମାନେ ଏତ୍କି ଦେଇ ଦେଇଛନ୍ ଯେ ପୁରା ନି କହନ୍ ନ। ତ ଇଟା ବାହାରି ଗଲୁ ଆମେ ରୋଡ୍କେ, ରିଙ୍ଗ ରୋଡ୍କେ। ଓଭର ବ୍ରିଜ୍ ଇଟା ବନୁଛେ, ତ ଏଛେନ୍ ଓପନିଂ ନୁହେଁ ହଏ। ତ ଇନୁ ଦେଖୁନ୍, ଇଟା ଆମେ ଯାଉଛୁଁ ଏଛେନ୍, ଇଟା ଲକ୍ଷ୍ମୀ ଡୁଙ୍ଗରିନୁ ଇନୁ ବସ୍ ବସାମି ନାନୀ ଘରକୁ ଆଉ ଫେର୍ ମୁଇଁ ଆସ୍ମି ଲାଡୁକେ ନେଇକରି। ତ ଲାଡୁ ଇଟା ଆଗାଡ଼େ ମୋର୍ ଠିଆ ହେଇଥିଲା, ଶୁଇ ପଡ଼ିଥିଲା ସେ। ତ ଏକ୍ଲା ଘରେ କେନ୍ତା ଛାଡ଼ମି କହିଲି ଆଉ ତାକେ ଉଠେଇ କରି ଇଟା ନେଇ ଯାଉଛେଁ। ଆଉ ପୁରା ଝୁମରାଥି ଥିଲାନ ଲାଡୁ। ତ ମାନେ ଟାଇମ୍ ପୁରା ହେଇଯାଇଥିଲାନ। ତ ଇନୁ ରେଲୱେର ଗେଟ୍ ସବୁବେଲେ ଖାଲି ଅଧା ଘଣ୍ଟାରେ ଘାଏ ଘାଏ ଏନ୍ତା ଘଣ୍ଟିରେ ପୁରା ପଡୁଥିସି ନ। ତ ବଲେ ତ ଏଛେନ୍ ଗେଟ୍ ନାଇଁ ପଡ଼ିଥିଲା, ନାଇହେଲେ ଆମକୁ ପୁରା 15-20 ମିନିଟ୍ ଟାକବାର୍କେ ପଡ଼ିଥିତା। ବଲେ ଇମାନଙ୍କୁ ଫିର୍ ବି ମାନେ ବସ୍ ମିଲବାରଟା ମୁସ୍କିଲ୍ ହେଇଯାଇଥିତା। ତ ଗେଟ୍ ନାଇଁ ପଡ଼ିଥିଲା ଏଇଟା, ଆମେ ଜଲ୍ଦି ଜଲ୍ଦି ଏଇଟା ଗଲୁଁ ଭାଞ୍ଜି ଆଉ ମୁଇଁ କରି। ତ ଏଟା ଦେଖୁନ୍, ଏଟା ପହଞ୍ଚି ଆସ୍ଲୁନ ଏଥର ଏନ୍କେ, ମାନେ ଓଭର ବ୍ରିଜ୍ ତଲ୍କେ। ତ ଏଇଟା ଭାଞ୍ଜି ସାଙ୍ଗେ ମୁଇଁ ଗୁଟେ ଏଇଟା ଫଟୋ ଉଠଉଥିଲି। ଆଉ ଏତ୍କିରେ କି ପୁରା ବସ୍ ପଲେଇ ଆଏଲା, ତ ସେମାନେ ତୁରନ୍ତ ଏଟା ବାହାରି ଗଲେ ଆଉ ବାହାରି କରି ସେମାନେ ଏଟା 5 ବଜେ ନିକେ ପହଞ୍ଚିଲେ, ଫୋନ୍ କରିଥିଲେ। ତ ଏଟା ସନ୍ଧ୍ୟା ବେଲର୍ ଭିଡିଓ ଏ ଦେଖୁନ୍। ଆଉ ଏଟା ରେଡି ହେଲିନ ମୁଇଁ, ଆଉ ଏଟା ତୁଷାର ରେଡି ହେଲାନ, ଆଉ ଲାଡୁ କାନ୍ଦୁଥିଲା, ହେଥିର୍ଲାଗି ମୁଇଁ ଭଏସ୍କେ ହେତେ ବେଲର୍ ହେଟା ମାନେ ନାଇଁ ଇଏ କରିନ। ଲାଡୁ କାନ୍ଦୁଥିଲା ମୋର୍, କାଣା ଗୁଟେ ତାର୍ ମନ୍ ନାଇଁ ହଉଥାଇ। ତ ଏଟା ତିନ୍ହି ଜଣେ ଆମେ ରେଡି ହେଇକରି ଏଟା ବାହାରୁଛୁଁ। ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍, ଆମେ କେନ୍କେ ଯାଉଛୁଁ ଏଟା ଆପଣମାନେ ଦେଖବେ। ତ ତୁଷାର ଆସ୍ଲା ଟ୍ୟୁସନ୍ନୁ, ତ ମୁଇଁ ଆଉ ଲାଡୁ କରି ପହେଲାନୁ ଆମେ ରେଡି ହେଇଯାଇଥିଲୁନ। ତ ଆମେ ଯାଉଛୁଁ ଗୁଟେ ଜାଗାକେ। ତ ଏଇଟା ଦେଖୁନ୍, ମାନେ ରିଙ୍ଗ ରୋଡ୍ ଏଟା ହେଇକରି କ୍ଷେତରାଜପୁର ଥାନା ପାର୍ କରି କରି ଏଇଟା ଆସ୍ଲୁନ ଆମେ, ମାନେ ସମଲେଇ ମନ୍ଦିର୍ ଏଛେନ୍ ଏଇଟା କ୍ରସ୍ କରୁଛୁଁ। ତ ପହେଲା ଦେଖମୁ, କାଲ୍କା ତ ଆଇଥିଲୁ ଯେ ଏଟା ଲେଟ୍ରେ ଆଇଥିଲୁ, ତ ମୋମୋସ୍ ଦୁକାନ ଖୋଲା ହିଁ ନାଇଁ ଥିଲା। ତ ଆଜକା ତୁଷାର ଏଟା କହୁଥିଲା, ଯଦି ମୋମୋସ୍ ଦୁକାନ ଖୋଲା ଥିବା ବେଲେ ଅଟକିବ, ମୁଇଁ ଖାଇମି କହୁଥିଲା। ତ ଠିକ୍ ଅଛେ କହେଲି। ତ ଏଇଟା ଦେଖୁନ୍, ଏଟା ସମଲେଇ ମନ୍ଦିରର ସାଇଡ଼୍ରେ ଏଇଟା ଯାଉଛୁଁ ଆମେ। ତ ଏଟା ପହେଲା ଯାଇକରି ଦେଖମୁ କି ଅଛେ ଖୋଲା କି ନାଇଁନ ଟା ମୋମୋସ୍ ଦୁକାନ। ତ ଇଟା ଫାର୍ଷ୍ଟ ଗେଟ୍ ଏ। ତ ଇ ଗେଟ୍ରେ ଏଣ୍ଟ୍ରି ନାଇଁ ଦିଅନ୍, ଇଟା ନୂଆ ଏଛେନ୍ ବନିଛେ। ତ ବଡ଼୍ ଗେଟ୍ରେ ଇଥି ଏଣ୍ଟ୍ରି ଯାଏସନ୍ ଇଥି ସମସ୍ତେ। ଇଟା ଏଣ୍ଟ୍ରି ଗେଟ୍ ଏ। ତ ଇନୁ ଦେଖୁନ୍, ଆଗ୍କେ ଜଷ୍ଟ ଇଟା ଇନୁ ଦେଖଲୁ ତ ଦେଖଲୁ ମାନେ ଖୋଲା ହିଁ ନାଇଁ ଥିଲା ଏଟା ମୋମୋସ୍ ଦୁକାନଟା। ତ ଆମକୁ ଯିବାର୍ ଥିଲା ଏଟା ସଞ୍ଜୀବନୀ ହସ୍ପିଟାଲକେ, ଯେନ୍ ସେମାନଙ୍କର ହେଇଛେ, ସେ ଦାଦା ଘରର୍ ଏଟା ବାବୁ ହେଇଛେ, ଯେନ୍ 2 ନମ୍ବର ଏଟା ବାବୁ ହେଇଛେ, ତ ତାକେ ଦେଖି ଯିବାର୍ ଥିଲା। ତ ଦିନେ ନୁ ଆଇଥିଲୁ, ତ ଆଉ ଦିନେ ଏଟା ଆଉ ଆଇଛୁଁ ଦେଖି। ତ ପହେଲା ଏଟା ଇନ୍ତେ ସଞ୍ଜୀବନୀ ହସ୍ପିଟାଲ ଏଟା କ୍ରସ୍ କରି କରି ଯାଉଛୁଁ ଆମେ। ଦେଖୁନ୍, ଏଟା ବିଗ୍ ବଜାର, ମାନେ ବିଗ୍ ବଜାରଟା ଏଛେନ୍ ସ୍ମାର୍ଟ ବଜାର କରିଦେଇଛନ୍। ତ ସେନୁ ଆଗକେ ଆମେ ପଲେଇ ଆସ୍ଲୁ। ତ ଇନୁ ମୋମୋ ଇନୁ ଖୁଲା ଥିଲା, ତ ପହେଲା ଇନୁ ମୋମୋ ଅର୍ଡର ଏଟା କଲି ଦୁଇଟା ପ୍ଲେଟ୍। ତ ଏଟା ଗୁଟେ ପନିର ବାଲା ଥିଲା ଆଉ ଗୁଟେ ଭେଜ୍ ବାଲା ଥିଲା। ତ ଦୁହିଟାକେ ଏଟା ଅର୍ଡର କଲି। ତ ଇନୁ ଏଟା ତୁଷାର ମୁଇଁ ଆଲାଡୁ କରି ଖାଏମୁ। ତ ଇନୁ ଖାଇ ଖୁଆ ସାରଲୁ ଆଉ ରିଟର୍ନ ଏଟା ଆସ୍ଲୁ ହସ୍ପିଟାଲକେ। ଆଉ ସେନୁ ବେଶୀ ବେଲ୍ ନାଇଁ ରହେଲୁ ନ, ଅଧା ଘଣ୍ଟା ବାଗି ମାନେ ଦେଖି ଦେଖା କରି ପଲେଇ ଆଇଲୁ। ତ ଆମକୁ ବଜି ଯାଇଥିଲା ନ, 9 ଉପରେ ହେଇଯାଇଥିଲା ନ। ତ ଫେର୍ ଆଇଲୁ ଆମେ ଦୁକାନକେ, ଆଉ ଦୁକାନେ ବି ଘାଏ ଅଟକିଲୁ। ତାର୍ ପରେ ଏଟା ଘରକେ ଆସ୍ଲୁ। ତ ଏଟା ଦେଖୁନ୍, 9:30 ବଜେ ଆଡ଼ର୍ ଭିଡିଓ ଏ। ଆଉ ଏଟା ଆସିକରି ତ ଏଥର ଲାଡୁ ତ ମୋମୋସ୍ ନାଇଁ ଖାଏଲା, ଟିକେ ନ ଏକଦମ୍ ଖାଏଲା। ଆଉ ମଇଦାର ଜିନିଷ୍ କେ ଛୁଆକେ କାଣା ଏଟା ଖୁଆମି କହେଲି। ଆଉ ତାର୍ ପରେ ଏଟା ତାକେ ମୁଇଁ ମାନେ ଖିଚଡ଼ି ବନେଇ କରି ଯାଇଥିଲି। ଏଟା ତୁଷାର ଯାଇଥିଲା ତାର୍ ପହେଲା 6 ବଜେ ନିକେ ଖିଚଡ଼ି ବନେଇ ଦେଇଥିଲି, ଦଲିଆ ଆଉ ମାନେ ମୁଗ୍ ଦାଲ୍ ସବୁ ମିକ୍ସ କରି କରି ଖିଚଡ଼ି ବନେଇ ଦେଇଥିଲି। ଆଉ ଟିକେ ବାଗି ସେଥି ଚାଉଲ୍ ବି ଆଜକା ଦେଇ ଦେଇଥିଲି। ତ ସବୁକେ ପୁରା ମିକ୍ସ ଖିଚଡ଼ି ବହୁତ ବଢ଼ିଆ ମାନେ ଟେଷ୍ଟି ପୁରା ବନିଥିଲା। ତ ଇନୁ ଏଥିରେ ଆଉ ଏକ୍ସଟ୍ରା ଦାଲ୍ ଦଲି ର କିଛି ଦରକାର ନାଇଁ ପଡ଼େ, ସେଥି ଟମାଟର ସବୁ ପଡ଼ିଥିଲା ନ। ତ ଏଇଟା ଲାଡୁକେ ଇନୁ ବସେଇ ଦେଇଛେଁ, ଆଉ ସେ ଏଇଟା ଲେସୁନ୍ ଦେଇ ଦେଇଥିଲି ବେଲେ ଏଟା ଦେଖିଛେ ମୋର୍ ଠେଁସବାରଟା, ତ ଏନ୍ତା କରସନ୍ କହିକରି ଏଟା ସେ ଠେଁସୁଥିଲା ନ, ଆଉ ତାକେ ମୋବାଇଲ୍ ମୋବାଇଲ୍ ଏଛେନ୍କା ଆଉ ନାଇଁ ଦେଇନ। ଆଉ ଏଟା ଘୁରେଇ କରି ତାକେ ମୁଇଁ ଖୁଏଇ ଦଉଥିଲି ଆଉ ଖିଚଡ଼ି ଟିକେ। ତ ରାତିକା ଦାଲ୍ ଭାତ୍ ଟିକେ ଖାଏସି ଆମର୍ ଲାଡୁ, ରୁଟିକେ ବେଶୀ ମାନେ ପସନ୍ଦ ନାଇଁ କରେ। ତ ଦାଲ୍ ଭାତ୍ ଟିକେ ଛୁଆକେ ନାଇଁ ଖୁଆଲେ ମାନେ ଝୁମରା କେନ୍ତା ପଡ଼ବା। ଆଉ ଗୁରସ୍ଟା ତ ମାନେ ଶୁଇଲା ବେଲେ ପଛେ ପିଇସି ନ ରାତିର୍ 12 ବଜେ ଆଡ଼େ। ତ ଇନୁ ଇଟା ଦେଖୁନ୍, ଲାଡୁ ମୋର୍ ଖେଲୁଛେ ନ। ତ ଲାଷ୍ଟ ଇଟା ଆଲୁ ଗୁଟେ ବି ତାକେ ଆନିକରି ଦେଇଦେଲି, ଧର୍ ଖେଲୁଥା କହିକରି। ତ ଇଟା ଖେଲୁଥିଲା ନ ଘାଏ। ଆଉ ଏଟା ମାନେ ତାର୍ ପରେ ତୁଷାରର ଡେଡି ବି ଏତ୍କିରେ ଏଟା ଆସିଯାଇଥିଲେ ନ। ଆଜକା ଟିକେ ଜଲ୍ଦି ଏନ୍ତା ପଲେଇ ଆଇଲେ, 10 ବଜବାର୍ ଲାଗି ଏନ୍ତା 10 ମିନିଟ୍ ଥିଲା ଆଉ। ତ ଆସିକରି ସେମାନେ ଆଇଲେ, ତ ତାକୁ ବି ମୁଇଁ କହୁଥିଲି ଟିକେ ବାଗିର୍, କିଛି ନାଇଁ ଖାଏଁ କହୁଥିଲେ ସେମାନେ, ତ ମତେ ଭୋକ୍ ନାଇଁ କରବାର୍ କହୁଥିଲେ। ତ ଟିକେ ବାଗିର୍ ଖାଲି ବେଶୀ ବନେଇ ଦେଇଛେଁ ଖିଚଡ଼ିକେ, ଟିକେ ଖାଇଦିଅ କହେଲି ବେଲେ ହେଟା ନାଇଁ ଖାଏଁ କହୁଥିଲେ ଆଉ ଜବରଦସ୍ତି ହେଟା ଖାଇଲେ। ଆଉ ତୁଷାରକେ ଟିକେ ଦେଲି ହେଟା ପ୍ଲେଟ୍ରେ, ତୁଇ ବି ଟିକେ ଖାଇଦେ କହେଲି, ତୁଷାର ବି ନାଇଁ ଖାଏଁ କହୁଥିଲା। ତ ଇନୁ ଦେଖୁନ୍, ଇଟା ଲାଡୁକେ ଫେର୍ ମୁଇଁ ଖୁଏଇ ଦଉଛେଁ ଖିଚଡ଼ି, ଯାହା ବଚିଥିଲା ମାନେ ତାର୍ ଗିନାରେ ତା ପୁରା ଫିନିଶ୍ କର କହେଲି, ଆଉ ଏଟା ଇଏ କରି କରି ଖୁଏଇ ଦଉଛେଁ। ତ ସବୁକେ ସେ ଖାଉଥିଲା ବି, କେଡ଼େ ସୁନ୍ଦର ଠଗି ଠଗା କରି ତାକେ ଖୁଏଇ ଦଉଥିଲି। ଆଜକା କୁନୁଆ ମାନେ ଆଇଥିଲେ ଆଉ ପଲେଇଗଲେ, ଘରଟା ପୁରା ଏକଦମ୍ ଛିନା ଲାଗୁଛେ, ବିଲକୁଲ ଭଲ୍ ନାଇଁ ଲାଗବାର୍। ଆଉ ମାନେ ଏକଦମ୍ ନିସତ୍ ଟାଇପ୍ ର ଲାଗୁଥିଲା, କିଛି କାମ୍ କରବାର୍ ମନ୍ ବି ନାଇଁ ଲାଗୁଥାଇ। ତ ତାକୁ ଛାଡ଼ି କରି ଏଟା ଆସ୍ଲି ଆଉ ବାକି ସବୁ କାମ୍ ମାନେ ପୁରା ଜବରଦସ୍ତି କଲି। ଆଉ ଲାଡୋ ଯେ ଆମର୍ ପୁରା ସେ ବସ୍ ଷ୍ଟେସନ୍ ନୁ, ସେ ଭାଞ୍ଜି ସାଙ୍ଗେ ଯିବି କହିକରି ହେନୁ ରାସ୍ତାରେ ଉଣ୍ଡି ଦେବାର୍ ବେଲା ନାଇଁ। ଆଉ ତାହାକୁ ଦେଖଲେ କି ପୁରା ଛାଡୁ ନାଇଁ ଥାଇ, ଦିଦି ଦିଦି କହିକରି ପୁରା ଧରିଥାଏ ନ, ଏନ୍ତା ତାକର୍ ପାଖେ ପୁରା ପାଇ ହେଇଥାଏ, ତାକର୍ ସାର୍ଟକେ ଧରିଥିବା ଆଉ ଛାଡ଼େ ନାଇଁ। ଆଉ ଯେନ୍ ଆଡ଼େ ଗଲେ ହେଆଡ଼େ, ଆଉ ମେକଅପ୍ କରିଦିଅନ୍ ବେଲେ କେତେ ପୁରା ଔଷଧ ନି କହୁନ୍ ନ। ତ ଏଟା ଗଲେ ଆଉ କାନ୍ଦଲା ଘାଏ ବାଗି, ତଥାପି ଦିଦି କାହିଁ ଗଲେ କହେଲେ ନାଇଁ ନ କହେସି ଏଟା। ଆଉ ଖୁଜୁଥିସି ନ, ପୁରା ଚିହ୍ନି ପକେଇଛେ। ଆଇଥିଲେ ଖରା ମାସେ ବାଗିର୍ ଥିଲେ, ତ ପୁରା ଭଲ୍ କରି ଜାନି ପକେଇଛେ ସେଥିର୍ଲାଗି। ତ ଏଟା ତାହାକୁ କହିଛେଁ ଫେର୍ ପଲେଇ ଆଏବ କହିକରି, ତ ହଁ ତ କହିଛନ୍। ଆଉ ଏଟା ଦେଖୁନ୍, ବର୍ତନ୍ ମାନକେ ମୁଇଁ ମାଞ୍ଜି କରି ଯାଇଥିଲି ଏଟା ସନ୍ଧ୍ୟା ବେଲେ, ଆଉ ରଖାରଖି କିଛି ନାଇଁ କରିନ। ତ ଏଟା ସବୁକେ ରଖିକରି ଖାଲି କରିଦେସିଁ କହେଲି, ନାହେଲେ ସକାଲେ ଏତ୍କିଟା ଟିକେ ଟାଇମ୍ ମାନେ ଇ ସବୁକେ କରବାର୍ କେ ନାସ୍ତା ନସ୍ତି ବନାସି ବେଲେ ଇନୁ ତେଲ୍ ମାନେ ଛିଟକି ଯାଏସି ବର୍ତନ୍ ମାଞ୍ଜଲା ଥି, ତ ହେଥିଲାଗି ଭଲ୍ ନାଇଁ ଲାଗେ। ତ ଏଟାକେ ସବୁକେ ମୁଇଁ ରଖିକରି ପୁରା କ୍ଲିନ୍ କରିଦେମି ରନ୍ଧା ଘରକେ, ଆଉ ତାର୍ ପରେ ଯାଇକରି ଶୁଇମି। ତ ଏଇଟା ଛୁଆମାନେ ଖେଲୁଥିଲେ ନ, ଆଉ ତୁଷାରକେ ଏଟା କହୁଥିଲି କି, ମାନେ ଟ୍ୟୁସନ୍ର ସେ ହୋମୱାର୍କ କରି କରି ନାଇଁ ଯାଇଥିଲା, ତ ତୋର ଯାହା ଯାହା ପଢ଼ା ଲିଖା ସବୁକେ ଏଛେନ୍ କମ୍ପ୍ଲିଟ୍ କର୍, ଆଉ ଏଛେନ୍ ଛୁଆ ସାଙ୍ଗେ ନାଇଁ ଖେଲ୍ କହୁଥିଲି। ତ ସେ ହଁ କହୁଥିଲା, ଆଉ ଏଟା ତାର୍ ପରେ ସେ ତାର୍ ପଢ଼ବାର୍ ଲାଗି ଏଟା ନେଇକରି ପଢ଼ା ଲିଖା ସେ କରୁଥାଏନ। ଆଉ ଲାଡୁ ମୋର୍ ଇନକେ ଆଇମି ଆଇମି ହଉଥାଏ, କାଁଜର୍ କି ସେ ବି ପାଇ ହେତା, ଆଉ ଜାଣେ ମୁଇଁ କରୁଥିଲେ ମାନେ ବର୍ତନ ମାନକେ ସେ ହେଲେ ପାଇ ହେଇକରି ଏଟା ରଖା ରଖି କରି ଲାଗତା। ତ ହେନ୍ତା କରୁଥିସି ନ, ପାଇ ପାଇ କହିକରି ବି ଘାଏ ଘାଏ କହୁଥିସି ନ। ତ ଛୁଆ ଲୋକ୍ ଏ କିନି, କେତେ ହେଲେ ମାନେ କେନୁ ଗୁଟେ ଜାଗାରେ ବଇଥା କି ଖେଲୁଥା କହେଲେ କେତେ ହେଲେ ଖେଲୁଥିବା। ତ ପାଇ କରି କରି କେନ୍ସି କାମ୍ କରି ହଏ ନାଇଁ। ତ ଇନୁ ଏଟା ତାର୍ ପରେ ଇଣ୍ଡକ୍ସନ୍ ଚୁହ୍ଲାକେ ମୋର୍ ଏଟା କଲିନ୍ ଥି ମୁଇଁ ପୁଛିଦେଲି, ଆଉ ସଲାପ୍ ମାନକେ ବି ଏଟା ପୁଛି ପୁଛା ଦଉଛେଁ ଆଉ ସଫା ସୁତରା କରିଦେମି। ତ ଆଜକା ମତେ କରବାର୍ ଥିଲା ଆଇରନ୍, ଆଉ ମାନେ ମୋର୍ ସମ୍ବଲପୁରୀ ଶାଢ଼ୀ ମାନେ ଦୁଇଟା ତିନିଟା କାଞ୍ଚି କରି ରଖିଛେଁ ଆଇରନ୍, ଆଉ ନାଇଁ କରିପାରିନ, ତ କାଏଲ୍କେ କରମି। ଟାଇମ୍ ନାଇଁ ହେଲା ଆଉ ହିଆଡ଼କେ ଯିବାର୍ ଥିଲା ହସ୍ପିଟାଲକେ, ତ ଦିନେ ନ ଯାଇଥିଲୁଁ, ତ ଏଟା ଭାବଲୁଁ, ତୁଷାର ଡେଡି ବି କହେଲେ ଆଉ ଦିନେ ଯ ଦେଖିକରି ପଲେଇ ଆଇବ କହେଲେ, ଆଉ ହେଟା ଯାଇଥିଲୁଁ ସନ୍ଧ୍ୟା ବେଲେ ଆଉ ଘାଏ ବୁଲି ବୁଲା କରି ହେନୁ ଆଇଲୁ। ତ ସେ ଭିତରେ ଏକା ମୁଇଁ ଆଉ ଭିଡିଓ ବନାମି ଭାବୁଥିଲି, ଲେକିନ୍ ଆଉ ବନେଇ ନାଇଁ ପାରିଲିନ, ଆଉ ଜଲ୍ଦି ବେଶୀ ଟାଇମ୍ ନାଇଁ ଥିଲୁ, ପଲେଇ ଆଇଲୁ ହେଥିର୍ ଲାଗି। ତ ଆଜିର ଭିଡିଓରେ ଏତ୍କି, ଦେଖା ହେମା ନେକ୍ସଟ ଭିଡିଓରେ।